ହାଏ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆଉ ଗୁଟେ ନୂଆ ବ୍ଲଗ୍‌କେ ଆପଣମାନକେ ସବକେ ସ୍ୱାଗତ କରୁଛୁଁ। ଆଉ ଏଖେନ୍ ଆମେ ସବୁ ନାସ୍ତା ନୁସ୍ତି ତ ସବୁ କରି ସାରିଦେଲୁନ, ବାକି ଏଖେନ୍ ଗୁଟେ କାମ୍ ବି କରବାର୍ ଅଛି। ଫୁଲକୁବି ପଲ୍ହା ଟିକେ ପକାବାର୍ ଅଛେ ବେଲେ ତାର୍ ଲାଗି ଜାଗା କରମୁ ଗୋ। ତ ଆଜ୍ ତ ନି ପକନ, ଜୁତି ଦେଇଥିବି, ଟିକେ ଜାଗା ବନେଇ ଦେଇଥିବି ଆଉ ରେଡି କରିଦେଇଥିବି ସବୁ ବାଲ୍ କୁଲି ଆନିକିରି। ଆରୁ କାଏଲ୍ ଆଡ଼େ ପକେଇ ହେବା, ମଞ୍ଜି ତ ନିହା ଆନେ, ଆଉ ମୌସମ ବି ଏଖେନ୍ ଠିକ୍ ଅଛେ, ତ ରେଡି କରିଦେଇଥିଲେ କାଲ୍‌କେ ଆନୁନ୍ କି ସାଙ୍ଗେ ସାଙ୍ଗେ ପକେଇଦେବି କହୁଛେ ନା। ଆମ ରେଡି କରିଦେଇଥିମା ଯାଉଁ ଯୁଆକେ ଜାଗାକେ, ମାନେ ଲଟା ଲୁଟି ବାଛିକିରି ପୁରା ଇଏ କରିଦେଇଥିମା ନା। ସକାଳୁ ପଲେଇ ଆଇଲି। ଦେଖ, ମୁଇଁ ଆମର୍ ବାଏର୍ ଆଡ଼େ ଦେଖ। ବାକି ଦେଖବାର୍ ଲାଗି ପିଲା ଭଲ୍ ଜିନିଷ୍। ସେଦିନ ଯେନ୍ ଆମେ ମଡ଼ିଆର ପଲ୍ହା ପକେଇଥିଲୁ, ଦେଖି ପାରୁଥିବ, ଏଠି ଡୁହୁରି ଡୁହୁରି ବନା ହେଇଛେ ସବୁ ଇଟା। ଆର୍ ଇଟା ମାନେ ସବୁ ଆଖରି ଗଲାନ କହ ତ। ବର୍ଷା ବି ଠିକ୍ ବେଶୀ ବି ନି ଆସି, ଆଉ ଠିକ୍ ଟିକେ ମାନେ ଝୁପୁର୍ ଝୁପୁର୍ ପଲେଇ ଆସ୍ଲା ପାଏନ୍। ବୁଲିକିରି ଆମର୍ ମଡ଼ିଆ ପଲ୍ହାଟା ମସ୍ତ ଆଖରି ଗଲା କହ। ଏଥିକି ଅଲଗା କିଛି ଦେଇ ବୋଲୁଥିଲି, ବାକି ଭାବୁଛେଁ ଏରାତି ସବୁ ମଡ଼ିଆ ଦେଇଦେଲେ ହେବା। ମଡ଼ିଆ ବି ଇନକମ୍ ଭଲ୍ ଅଛେ, 50 ଟଙ୍କା କିଲୋ ଅଛେ। ଆର୍ ଇଟା ଦେଖ, ଆମର୍ କେନ୍ତା ହେଇଛେ, ଭଲ୍ ହେଇଛେ କହ ପଲ୍ହାଟା। ଆରୁ ଆମେ ଏଥି ସେଦିନେ ଗଜା ହେଇଯାଇଥିଲା ଆମର୍ ଘରର୍ ପିଆଜଟା, ବେଲେ ସେଟା ଆମେ ଇଆଡ଼େ ଜଗେଇ ଦେଇଥିଲୁ। ଦେଖ, ହାତେ ଶାଗ୍ ସୁଗି ଖାଇ ହେବା କହିକିରି ମାମା ଆଉ ମୁଇଁ ଆସିଥିଲୁ ସେଦିନ। ଆଉ ଏଟା ଦେଖ, ଜଗେଇ ଦେଇଥିଲୁ ଏଟା, ଏଟା ବି ହେଇଗଲା। ଯାହା ହଉ, ସେଦିନ ସବୁ ମାନେ ସକ୍ସେସ୍ ହିଁ ହେଇଗଲା। କୁଚି ଦେଇଥିଲୁ ଟିକେ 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 କରିକିରି, ବଢ଼ିଆ ହେଇଛେ। ଆଉ କନ୍ଦାଟା ବି ଅବଶ୍ୟ ଭଲ୍ ହେବା ଲେଖେ ଲାଗୁଛେ। ଏଟା ଦେଖ, ସେ ଲାଲ୍ ଲାଲ୍ କନ୍ଦା ଯେନ୍ ଥିସି ଯେ, ଭଲ୍ ହେଇଛେ। ପଲ୍ହା ଟିକେ ପକାବାର୍ ଲାଗି ଆମେ ଏଟା ଜାଗା ବନେଇଦେନୁ କହ ତ ଆଜକେ। ବହୁତ ଟାଇମ୍ ଲାଗଲା ହୋ। ଏଟା ଦେଖ, ବନେଇ ଦେଇଛେଁ, ପୁରା ଡୁହୁରି ବନେଇ ଦେଇଛେଁ। ଏଟା ବର୍ଷା ହେଲେ ବି ମାନେ ପିଟି ନି ପାରେ କହିକି ଏଟା ତିରପାଲ୍ ବି ପାଖେ ରଖିଛେଁ, ଆଉ ସେଟା ପୁରା ମାନେ ଘର୍ ବାଗିର୍ କରିଦେଇଛେଁ, ଉପରେ ଖାପି ଦେବି ହେଟାକେ ପୁରା। ମଝି ମଝିରେ ଦୁଇଟା କେତେ ବାଡ଼ି ଦେଲା ହେବା, ହେଟା ଦେଇଦେବି ନିହାତି ହେନ। ହେଟା ବନେଇଦେଲି, ବହୁତ ଆଜ୍ କାମ୍ ହେଇଗଲା ପୁରା। ବନେଇ ବନା ସାରଲା ପରେ ମୁଇଁ ଏଖେନ୍ ବଜାର୍ ଟିକେ ଯାଉଛେଁ। ବଜାର୍ ଯିବି, ବଜାର୍ ନୁ ଫେର୍ ବାମରା ଟିକେ ଯିବାର୍ ଅଛି, ଆରା ଗୁଟେ ଆନବାର୍ ଅଛି। ତ ଠିକ୍ ଅଛି, ପହେଲା ହୁଡ଼କୁଡ଼ି ବଜାର୍ ଆମର୍ ମଙ୍ଗଳବାର ଦିନେ ଆଏସି, ମଙ୍ଗଳବାରେ। ତ ବଜାର୍ ନୁ ଟିକେ ପଲେଇ ଆସୁ, ତାରପରେ ବାମରା ଯିମା। ଇଟା ଆମର୍ ହୁଡ଼କୁଡ଼ି ବଜାର୍ ଦେଖ। ଏ ମିକ୍ସଟା କେଜି କେତେ? ଏଇଟା କେଜି କେତେ? କି ହେଇଟା? କେନ୍ଟା ନେବ? ଏଇଟା, ଏଇଟା, ଏଇଟା। ଏଇଟା 70 ଟଙ୍କା। ଆଉ ସେଟା? ସେଟା 90 ଟଙ୍କା। ହଁ, ବୋଲେ ହେଟା ଦେଇଦିଅ। ମୁଗ୍ଟା ଟିକେ ବେଶୀ ଅଛେ କେନ? ଟିକେ ବେଶୀ ଅଛି। ଏଟା 120 ଟଙ୍କା। ହଁ। ପାସ୍ତା କେନ? ପାସ୍ତା। ଏଟା ପାପଡ଼। ଆରୁ ଆଇଲା ପରେ ଦେଖ କାଣା କାଣା ଇଟା କାମ ହଉଛେ, ମାମା ମତେ କରଉଛନ୍ ଏଟା। ସେମାନେ ନାସ୍ତା ଫେର୍ କାଣା ଧରିଛନ୍ ଦେଖ, ଏଟା ପୁରା ଜୋରଦାର ହେ ଆଜକା। ବଜାରେ ପଲେଇ ଆସଲି, ହେନ୍ତା କିଛି ନି ମିଲଲା କହ। ଛୋଟିଆ ବଜାରେ ସୁଖା ଜିନିଷ୍ ମିଲସି ଆଉ କାଏଁଟା? ପହେଲେ ମୂଲା ଶାଗ୍। ଇଟା ଦୁଇ ବିଡ଼ା ସେଟା ହିଁ ପାଇଥିଲି ଯଦି ଉଇଲ୍। ସେ ଉଇଲ୍ ଏ ତ ପାତଲ୍ ଘିନିକିରି ଆଏସି ବଲବାର୍ କେ ନେଇଗଲେ। ମାମାର ନାସ୍ତା ଦେଖମା ତ ଏଖେନ୍। ଇଭିନିଂ ନାସ୍ତା କାଏଁଟା ହେଇଛେ ଯେ। ବହୁତ କିଛି ଅଛି ତମର ନାସ୍ତା। ଏଇଟା ଭଲ ଲାଗୁଥିବା, ଟିକେ ଦେଖ ତ। ହଁ ତ। ତୁମେ ନି ଖାଇବ ଏଇଟା, ମୁଇଁ ନ ଖାଇବି, ହଁ? ହଁ, ଜାଣିଛି। ଏଟା କୁରୁମ କରା ଅଛି, ସ୍ମେଲ୍। ଭଲ୍ ଲାଗ୍ସି। ଆଉ ମାମା ନାସ୍ତା ଦେଖ ଏଟା। ये मेरा नाश्ता। ମାମା ଏକଲା ଏକଲା ଖାଇଦେଲେ ନାସ୍ତା। ଏଠି ଦେଖ ତ ଟିକେ। ଏଠି ଟିକେ ଚେହେରା ଦେଖାଅ ତ। ଏଠି ବରା ଆଉ ଆଲୁଚପ୍ ଅଛେ, ବଜାରୁ ଆନିଥିଲେ ତ। ମୁଇଁ ବାମରା ଟିକେ ବି ଯିବାର ଅଛେ, ଆଉ ଟିକେ ନାସ୍ତା ଟିକେ କରି ପକଉଁ ଆଉ ଯିମା। ଦେଖୁଛ, କେନ୍ତା କରସନ୍ କେଁ, କିଏ ଗୁଟେ ସାଧସନ୍ କେଁ ଏନ୍ତା? ହେଁ? ଏଟା ଦେଖ ନା, ଏଟା ଚହରୁଛନ୍ ଟା ଏଟା। ମାନେ ଖୁଏଇ ଦେତେ। ଆର୍ ଦେଖ, ମୁଇଁ ଖୁଏଇ ଦଉଛେଁ। ମୁଇଁ ଖାଇ। କେତେ ମାନେ ଖୁସାମତ ଲାଗୁଛେ ଦିଅ ତ। ଖାଅ। ମୁଇଁ ବାହାରସି ବାମରା ଟିକେ। ଆରା ଗୁଟେ ଘିନବାର୍ ଅଛେ, କରତ, କରତ ଯାହାକେ କହେସନ୍ ଛୋଟ୍ଟା। କରତ ଗୁଟେ ଆନମା। ଆମର ବି ଦେଖ, ଛେରଛେରା ମଙ୍ଗଳବାର ମାନେ ବଚ୍ଚା ଲୋକ୍ ଆମର ଆଇଛନ୍ ଟିକେ ନାମ ଯଜ୍ଞ ସଂକୀର୍ତ୍ତନ କରୁଛନ୍। ଦେଖ, ଇଟା ହଉଛେ ଆମର ବାୟକ, ଇଟା ପାଲିଆ, ଆଉ ମଝି ବାଲା ହଉଛେ ଗାୟକ। ଚલો, ଏଖେନ୍ ଗୁଟେ ଗାନାଟେ ଗାଅ। ଗାନାଟେ ଗାଇବ ହେଲେ କଣ ଚକୋଲେଟ୍ ଦିଆଯିବା। ଚକୋଲେଟ୍ ଦେଖାଅ ତ। ଦେଖ, ପୁରା କେନ୍ତା ଚକୋଲେଟ୍ ପୁରା ରେଡି ଥି ଅଛେ, ଦେଖ ପୁରା। ବେଲେ ତୁମେ ଯଦି ଗାନା ଗାଇବ, ହଁ, ସମ୍ବଲପୁରୀ ଗାନା ଗୁଟେ ଗାଅ। ହେଁ? ଗାଅ, ସମ୍ବଲପୁରୀ ଗାନା ଗୁଟେ ଗାଇଲ ହେଲେ ତୁମକେ ଚକୋଲେଟ୍ ମିଲଲା, ଆଉ କହି ନି ଲାଗେ। ଚલો। ନି। ନି, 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 କୃଷ୍ଣ। ହରେ ହରେ, ହରେ ରାମ, ହରେ ରାମ, ରାମ। ଜଣକେ ଜଣକେ ଚକୋଲେଟ୍ ଦିଆଯିବା, ଜଣେ ଜଣେ ଆଇବ ହେଲେ କେନ। ଧର ଦେଖ, ଜଣକେ ଜଣକେ ଦିଅ, ଜଣକେ ଜଣକେ ଦିଅ, ଧରେ ଦିଅ ଜଣକେ ଜଣକେ, ହଁ। ବାସ୍। ସବୁଦିନ ଆଇବ ଏନ୍ତା ଗାନା ଗୁଟେ ଗୁଟେ ଗାଇତେଲ୍ ଯିବ ହେଲେ ସବୁଦିନ ଚକୋଲେଟ୍ ଦେମୁ, ଜାନଲ? ହେଁ? ବୁଝି ହେଲା ତ? ହଁ।